ଦେଖବ ହେଁ, ଆମର୍ ନନୀକେ ଦେଖାବ ଟିକେ। କିଏ ରେ? ସିଧା ହୋ। କିଏ ରେ? କିଏ ରେ? ହାଇ ଫ୍ରେଣ୍ଡସ୍, କେନ୍ତା ଅଛ? I Hope ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁ। ତ ଆମର୍ ପ୍ରାଚୀର ମସ୍ତି ତ ଦେଖଲ କେନ୍ତା କରସି ଯେ, ବହୁତ ବଦମାସ୍ ହେସି। ଆଉ ଦେଖଲ ତ, ଚଲ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ କିଏ କାଣା କରୁଛେ ଚଲ ଦେଖାବି ମୁଇଁ, ଆଉ ମୁଇଁ କାଣା କାଣା କରବି ଯେ ବି ଦେଖାବି। ତ ଚଲ। ଏଇଟାକେ ଦେଖ, ମୁଡ୍ ପୁରି ଯାଉଛି। କାହିଁ ଯିବାର୍ ଲାଗି? କାହିଁ ଯିବୁ ରେ? ଦୁକାନ ଯିବା, ଦୁକାନ ଯିବା। ଟିକେ ଦେଖିବ ଭଲସେ ଦେଖି, ଦୁକାନ ଯିବା। ଏନ୍ତା ଆସିମୁ। କେନେ ରାନ୍ଧମୁ, କାଣା ରାନ୍ଧମୁ? ଆମିଲ୍ ରାନ୍ଧମୁ, ଆମିଲ୍। ଏନ୍ଥି ଶାଗ ଥିଲା ଦୁଇଟା। ପରାତ କେନେ ଥିଲା ଗୁଟେ। ତ ବାହାର କରୁଛନ୍ କାଁଟା, ପଛେ ଦେଖାବି। ଆମର୍ ପିଚକି ନେ ଛୁଇଁଛି। ଇତରା ହାଦି କୁନ ହାଦି ଥିଲା। ତ ଇଟା 4 ବଜେ ଟାଇମ୍ ଥିଲା। ଆଉ ଇଟା ମୁଇଁ ଆଉ ନନୀ ଦେଖ, ଆମର୍ ଘରର୍ ସଭେ, ଘରେ କେହି ନି ଥାଇ, ଆମେ ଦୁଇଟା ସେ ରୁମ୍‌ରେ ଶୋଇଥିଲୁ, ଇଟା ଉଠଲୁ ଆଉ ଦେଖଲୁ ଯେ ଘରେ କେହି ନି ନ, ତ ଖୋଜୁଥିଲୁ ସବକେ, ତ ସଭେ ଇଟା ଆମର୍ ବାଏର୍ ଆଡ଼େ ପଲେଇ ଆସିଥିଲେ। ଇନେ ଗୁଟେ କାଁ କହେସି, ହଁ, ସେ କୁଇଲେଟ୍ ଶାଗ୍ ନାଇଁ କହେସନ୍, ହେ ଗଛ୍ ଅଛେ ତ ଆମର୍ ବାଏର୍ ଆଡ଼େ ଇଟା। ତ ସେଟା ତୁଲୁଥିଲେ ହେଇଥିଲା ବେଲେ, ହେଥିର୍ଲାଗି ଆମର୍ ନାନୀକେ ଦେଖ କେନ୍ତା କରୁଛେ ଖରାଥି। ଆଉ ଘରର୍ ସଭେ ପଲେଇ ଯାଇଥିଲେ, କିଏ ନି ଥି। ଦେଖ, ଅର୍ଚନାକେ ବି, ସେ ବି ପଲେଇ ଯାଇଛେ। ଆମର୍ ପ୍ରୀତି ଇନେ ଆସିକି ଖେଲୁଥିଲା। ଆଉ ମତେ ଦେଖଲା, ଭିଡିଓ ବନଉଛେ କହିଲି, ଲଜେଇ ଗଲା। ଏଇଟା ମୋର୍ ବାଇ ଗୁଟେ ଗଛ୍ ଜଗିଛେ, ଆଉ ସେଟା ଶାଗ୍ ଗୁରାକ ତୁଲୁଛେ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଅର୍ଚନା ବି ତାର୍ ହେଲ୍ପ କରି ଲାଗୁଛେ। ଆମର୍ ପ୍ରୀତିକେ ଦେଖ, ଖେଲୁଥିଲା ସେ ଇନେ। ସୋ ଇଟା ଆମେ ଫିର୍ ପଲେଇ ଯାଉଛୁଁ। କାଁ କରବ ଏନେ, ସେଟା ଶାଗ୍ ତୁଲି ନିହା ସାରନ୍ ତ ଇଟା ନନୀ କାନ୍ଦୁଥିଲା ବେଲେ ଆମେ ଇଟା ପଲେଇ ଯାଉଛୁଁ। ଆଉ ତାକେ ବୁଲଉଥିଲେ ଭଲ୍। ଦେଖ କେନ୍ତା କରୁଛେ ଯେ। ଇଟା ମୁଇଁ ଫିର୍ ମୁଡ୍ ମୁଡା କୁଡ଼ି ସାରିଦେଇଥିଲି, ଆଉ ଇଟା ମୁଇଁ ମୋର୍ ମାଇଁ ବସିକିନା ଇଟା ସେ ଶାଗ୍ ଗୁରାକେ କୁଟି ଦଉଛୁଁ। କାଁ କହେସନ୍ ଯେ କି, ହଁ, ଟିକେ ବୁଢ଼ା ବୁଢ଼ା ହେଇଯାଇଥିଲା, ପତର୍ ଗୁରାକେ ଅଲଗେଇ ଦଉଛୁଁ, ଭଲ୍ ନାଇଁ ଲାଗେ ନା, ହେଥିର୍ ଲାଗି। ଆଉ ଇନେ କଥା ଲାଗି ଲାଗି କାମ୍ କରୁଥିଲୁ, ଆଉ ଆମର୍ ଅର୍ଚନା ହସଉଥିଲା ଇଟା ଆମକେ। କହୁଛେ। ସବୁ ଖୁସନ୍। କେଟା ଖୁସନ୍ ନା ହୋ? ମୋର୍ ଦିଦି ଆଉ ମୋର୍ ମା ଶାଗ୍ ତତରଉଛନ୍। ଏଟା ଆମର୍ ବାଏର୍ ଆଡୁ ତୁଲିଛୁ। ତ ଇଟା ଟିକେ ଶାଗ୍ ସୁଗ୍ ଇଟା ମୁଇଁ କୁଟି କୁଟା ଲାଗଲି ତାଙ୍କର୍ ସାଙ୍ଗେ, ଆଉ ଇଟା ଟିକେ ବକ୍ ବକ୍ କରୁଛୁ। କାଁ କରବ? କାମ୍ କରବାର୍ ସାଙ୍ଗେ ସାଙ୍ଗେ ଟିକେ ବକ୍ ବକେଇ ବି ଦେସି। ତ ଇଟା ଆମର୍ ପ୍ରୀତି କାଣା କାଣା କହୁଥିଲା। ପ୍ରୀତି ପାଠ୍ ପଢୁଛେ। ଖଟ୍ ଉପରେ ବସିକିରି ସେ ପଢ୍ସି। ଦେଖ, ତଲେ ବସିକିରି ପଢ୍ତା ମାନେ ଉପରେ ବସିକିରି ପଢୁଛେ। ଆଉ କେନ୍ତା ଉଦ୍ନିଛେ ଦଶମା ପଟିଆ ଦେଖ ନ। ସୋ, ତ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଯଦି ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ଯେନ୍ଥିର୍ ଦ୍ୱାରା ଭିଡିଓର ଅଲ୍ ନୋଟିଫିକେସନ୍ ତୁମର୍ ମାନଙ୍କର୍ ପାଖକେ ପହଞ୍ଚିବା। ବାଏ।